ଯେନ୍ତା କି ଆପଣମାନେ ଭିଡିଓ ଦେଖି ସାରିଲେନ, ବହୁତ କମ୍ ଟଙ୍କାରେ ବାଇକ୍ ମାନେ ନିଲାମ ହଉଛି। ନିଲାମଟା 7 ତାରିଖ ସରି ସାରିଲାନ, 7 ତାରିଖ ବାହାରେ ବି ଫେନ୍କା ନିଲାମ ହେବା ତାର। ଆଉ ବହୁତେ ଭଲ୍ କଣ୍ଡିସନର ବାଇକ୍ ମାନେ ଅଛେ ତାର। ତ କେବେ କାଣା ନିଲାମ ହେବା, ତ ଭିଡିଓ ଜାନମା, ତା ସାଙ୍ଗେ ଜାନମା କେବେ ନିଲାମ ହେଲା, ଯେନ୍ ନିଲାମଟା ହେଲା, ତାର ପ୍ରୋସିଜରଟା କେନ୍ତା ଥିଲା, କାଣା କାଣା ଡକୁମେଣ୍ଟ ଲାଗୁଥିଲା, ଆଉ କେତେ ଟଙ୍କା ଆପଣମାନଙ୍କୁ ଆଡଭାନ୍ସ ଦେବାର୍ ଲାଗି ପଡୁଥିଲା। ତ ଆସୁନ୍ ଭିଡିଓ ସବୁ ଜାନମା। ଯଦି ନୂଆ କରି ଆଇଛନ୍, ଚ୍ୟାନେଲ୍ ନିହାତି ସବସ୍କ୍ରାଇବ୍ କରୁନ୍, ଲାଇକ୍, ସେୟାର, କମେଣ୍ଟ ନିହାତି। ଜାନୁଆରୀ 7 ତାରିଖ ଯେନ୍ ନିଲାମ ହେଲା, ଇ ଚାର୍ ଚକିଆ ଗାଡ଼ି ମାନେ ନିଲାମ ନି ହେବାର୍ ତେଲ୍। ତାର୍ ସାଙ୍ଗେ ବି ଦେଖୁନ୍, ଟୁ ହ୍ୱିଲର ଗାଡ଼ି ମାନେ ଏଇଟା ଅଛେ, ଯେନ୍ଟା କି ନିଲାମ ନି ହେବାର୍ ତେଲ୍। ଆଉ ବହୁତେ ଗାଡ଼ି ଥିଲା ଯେନ୍ଟା ଟୁ ହ୍ୱିଲର, ସେଟା ମାନେ ଭଲ୍ ଭଲ୍ କଣ୍ଡିସନର ବି ଥିଲା ଆଉ ଯେତେ ଖରାପ କଣ୍ଡିସନର ବି ଥିଲା, ସେଟା ନିଲାମ ହେଇ ସାରିଲାନ, ଯେନ୍ଟା କି ସେକେଣ୍ଡ ହ୍ୟାଣ୍ଡ ସୋରୁମ୍ ବାଲେ ଆଉ ଅଧିକାଂଶ କବାଡ଼ି ବାଲେ ନେଇଛନ୍। 2000, 2001, 2500, 2600, 2600, 3000, 3200, 3200, 36, 3500, 36, 3600, 3600, 3601, 3602, 3603। ତ ସିଧାସଳଖ ଦେଖି ପାରୁଥିଲେ କେନ୍ତା କରି ଆଜ୍ଞା 2600 ଟଙ୍କାରେ ଗୁଟେ ଭଲ୍ କଣ୍ଡିସନର ଦୁଇ ଚକିଆ ଗାଡ଼ି ପାଇଲେ। ଏନ୍ତା କି 2000ରୁ 5000 ଭିତରେ ଦେଖମା ବେଲେ ଭଲ୍ ଭଲ୍ କଣ୍ଡିସନର ଗାଡ଼ି ମାନେ ଆଜି ସେଲ୍ ହେଲା। ତ ଆଗକେ ବି ଯେନ୍ଟା କି ଦୁଇ ନମ୍ବର ଥର ବାଇକ୍ ନିଲାମ ହେବାର୍ ଲାଗି ଯାଉଛେ, ଯେନ୍ଟା କି ପ୍ରଥମ ପର୍ଯ୍ୟାୟ ସରି ଯାଇଛେ ବାଇକ୍ ନିଲାମର, ଯେନ୍ଥି କି 20ଟାରୁ ଏତକା ଗାଡ଼ି ବିକ୍ରି ହେଲା। ଦେଖମା ବେଲେ ଇହାଦେ 30ରୁ ଏତକା ଗାଡ଼ି ଅଛେ ତେଲ୍, ସେ ଭିତରେ ଚାର୍ ଚକିଆ ବି ତିନି ଚାରିଟା ରହିଛେ ତେଲ୍। ତ ଭଲ୍ ଭଲ୍ କଣ୍ଡିସନର ଗାଡ଼ି ମାନେ ଯେନ୍ଟା ଅଛେ ତେଲ୍ ଏବେ ବି। ତ କେବେ କାଣା ନିଲାମ ହେବା, ଆଉ ଏଥିରେ କାଣା କାଣା ଡକୁମେଣ୍ଟ ଦରକାର ନିଲାମେ ସାମିଲ ହେବାର୍ ଲାଗି, କାଣା ରହିଛେ ପ୍ରୋସିଜର, ଜାନବାର୍ ଲାଗି ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆରୁ ପୁରାପୁରି ସଠିକ୍ ଇନଫର୍ମେସନ୍ ପାଇବାର୍ ଲାଗି ବାଇକ୍ ନିଲାମର ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରବା ସାଙ୍ଗେ ବେଲ୍ ଆଇକନ୍କେ ଦବେଇ ଥୁନ୍। ଆଉ ଲାଇକ୍, ସେୟାର, କମେଣ୍ଟ ନିହାତି କରୁନ୍। ତ କାଣା କାଣା ପ୍ରୁଫ୍ ଦରକାର? ତ ନିହାତି ଆଇଡେଣ୍ଟିଟି ପ୍ରୁଫ୍ ଆପଣଙ୍କର ଦରକାର, ଯଦି ବାଇକ୍ ନିଲାମରେ ସାମିଲ ହେବେ, ଯେନ୍ତାକି ପାନ୍ କାର୍ଡ଼, ଆଧାର କାର୍ଡ଼ କିମ୍ବା ଭୋଟର କାର୍ଡ଼ ନିହାତି ଦରକାର, ଯେନ୍ଟାକି ଜେରକ୍ସ ଧରିକରି ଆସିଥିବେ। ଆଉ ଯଦି ଆପଣ ହାଏଷ୍ଟ ଡାକୁଛନ୍ ବାଇକ୍ ନିଲାମରେ ସାମିଲ ହେଇକରି, ତ ଯଦି ଆପଣଙ୍କର ନାଁରେ ବାଇକ୍ଟା ହେଇଯାଉଛେ, ତ ଆପଣମାନଙ୍କୁ 50% ଇନେ କ୍ୟାସ୍ ଦେବାର୍ ଲାଗି ପଡ଼ବା। ତାର୍ ସାଙ୍ଗେ ଯେବେ ବି କାଗଜ ପତର ହେଇଯାଉଛେ, ପୁରାପୁରି କ୍ୟାସ୍ ଦେଇକରି ବାଇକ୍ଟା ନେଇପାରବେ। ଆଉ ନିଜେ ଏକା ଯଦି ଆସୁଛନ୍, ବାଇକ୍ର ଯେନ୍ ଯେନ୍ ବାଇକ୍ ଚୁଜ୍ କରୁଛନ୍, ତାର୍ ବାଇକ୍ ନମ୍ବରକେ ନୋଟିସ୍ କରିଥିବେ। ତ ଯେତେବେଲେ ଡାକରା ହଉଛେ, ବାଇକ୍ ନମ୍ବର ହିସାବେ ଡାକରା ହଉଛେ, ଏତେ ନମ୍ବର ବାଇକ୍, ତ ତାର୍ ଯେନ୍ ଭ୍ୟାଲୁ ରହିଛେ, ଫିକ୍ସ ଭ୍ୟାଲୁଟା, ସେଥିରୁ ଡକା ହଉଛେ। ତ ବାଇକ୍ ଯଦି ନୋଟ୍ କରିଥିବେ ବାଇକ୍ ନମ୍ବରଟା, ତ ଆପଣମାନେ ସହଜ ହେବ ଆପଣମାନଙ୍କୁ ବାଇକ୍ କିଣବାର୍ ଲାଗି। ଜାନୁଆରୀ 7 ତାରିଖ ଯେନ୍ ଲାଇଭ୍ ବି ଆଇଥିଲୁ ଆମେ, ଆମର୍ ଭିଡ଼ିଓ ବି ଅଛେ, ଡିସ୍କ୍ରିପ୍ସନ୍ରେ ଦେଖିପାରବେ କିମ୍ବା ଚ୍ୟାନେଲ୍କେ ବି ଯାଇକରି ଦେଖିପାରବେ କେନ୍ତା କାଣା ବାଇକ୍ ନିଲାମ ହେଲା। ତ ଫୁଲ୍ ଭିଡ଼ିଓ ଅଛେ ବାଇକ୍ ନିଲାମର ଲାଇଭ୍ ପୁରାପୁରି। ବଲାଙ୍ଗୀରର ବିଭିନ୍ନ ସେକେଣ୍ଡ ହ୍ୟାଣ୍ଡ ସୋରୁମ୍ ବିଷୟରେ ଜାନବାର୍ ଲାଗି ଚ୍ୟାନେଲ୍ ନିହାତି ସବସ୍କ୍ରାଇବ୍ ଆଉ ଲାଇକ୍, ସେୟାର, କମେଣ୍ଟ ନିହାତି କରୁନ୍।